କାହିଁ ଇଟା ରେଡି ହେଇକିନା ତିନି ମାଇ ଛୁଆ ଆମେ ସକାଲୁ ସକାଲୁ ବାହାରି ଯାଇଥିସୁଁ। ସମସ୍ତଙ୍କୁ ଜୁହାର। ଇଟା ହଉଛେ ସକାଲ ଟାଇମ୍। ତିନି ମାଇ ଛୁଆ ଆମେ ରେଡି ସେଡି ହେଇକିନା କାହିଁ ଯିବାର୍ ଲାଗି ବାହାରି ଯାଇଥିସୁଁ। ଆଉ ଯିବାର ଆଗରୁ ଇଟା ପ୍ରାର୍ଥନାଟେ କରି ଦେଇଥିସୁଁ। କାହିଁ ବି ଯିବାର ଆଗରୁ ପ୍ରଭୁଙ୍କନେ ପ୍ରାର୍ଥନା କରବାଟା ଜରୁରୀ ଏ। ତାପରେ ଇଟା ବ୍ଲେସିର ବାବା ବେଗ୍‌କେ ରେଡି ରୁଡା କରିକିନା ଆମର୍ ପ୍ୟାକିଂ ସାରି ଦେଇଥିସନ୍। ତାପରେ ଇଟା ତିନି ମାଇ ଛୁଆ ଟି ଟା ପି ପା କରିଥିଲେ ସିଧା ଆମେ ବାହାରି ଯାଇଥିସୁଁ, କାଏଁ ଯେ କି ଆମକୁ ଯିବାର୍ କେ ଥିସି କଟକ। କଟକକେ ଯିବାର ଆଗରୁ ଆମକୁ ବ୍ଲେସିର ତାଙ୍କର୍ ବାପାର ନାନୀ ଘରକେ ଯିବାର୍ କେ ଥିସି, କାଏଁ ଯେ କି ସେନ ଆମର୍ ବାଇକ୍ ରଖବାର୍ ଥିସି। ବାଇକ୍ ଆମେ ତାଙ୍କର୍ ଘରେ ଛାଡ଼ିକିନା ଆମେ ରେଲୱେ ଷ୍ଟେସନକେ ଯିମୁ। ତାପରେ ଇଟା ନାନୀର ଦିଅରକେ ଦେଖିକିନା ବ୍ଲେସିର ବାପା ଖୁସି ଆନନ୍ଦରେ ଦୁଇ ଜଣ କଥାବାର୍ତ୍ତା ହେଇଯାଉଥିସନ୍। ଆଉ ବ୍ଲେସି ମାମା ବି ବଡ଼େଟେ ଟେଡି ବିୟର ନାନୀ ଘରର ଦେଖିକିନା ସେ ଭିତରେ ପଶିକିନା ସେ ବି ଏନ୍ଜୟ କରୁଥିସି। ସାଙ୍ଗମାନେ, ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଆପଣମାନେ କମେଣ୍ଟ କରବେ, ଲାଇକ୍ କରବେ। ଆଉ ମୁଇଁ ସବୁ ଭିଡ଼ିଓ ମାନେ ଯେନ୍ଟା କି ଆମେ କଟକ ଯାଉଛୁଁ, ଆପଣମାନଙ୍କୁ ଦେମି। ତାପରେ ଇଟା ମତେ ନାସ୍ତା ଦେଇ ଦେଇଥିସନ୍ ଖାଇବାର୍ ଲାଗି ନାନୀ ଘରର ଦିଅର, ମୁଇଁ ଖାଇ ଦେଇଥିସିନ। ଆଉ ଇଟା ଆମେ ଯିବାର୍ ଲାଗି ବାହାରି ଯାଇଥିସୁଁ। ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ଫଲୋ କରିଦେବେ।